ନମସ୍କାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଜିକା ବନାମା ବହୁତ ହି ଟେଷ୍ଟି ରେସିପିଟେ। ମାତ୍ର ଦୁଇଟା ଆଲୁକେ ନେଇକରି ବନଉଛେଁ ମୁଇଁ ଆଜିର ରେସିପି। ତ ଭିଡିଓଟି ପସନ୍ଦ ଲାଗଲେ ଲାଇକ୍ କରିଦେବେ, ସାଙ୍ଗସାଥିମାନଙ୍କର ସାଙ୍ଗେ ସେୟାର କରିଦେବେ। ଆଉ ଯେନ୍ମାନେ ବି ମୋର୍ ଭିଡିଓକେ ନୂଆ କରି ଦେଖୁଛ, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଯେନ୍ତାକି ନୂଆ ନୂଆ ରେସିପି ଦେଖିପାରବେ। ଏଇଟା ଦେଖୁନ୍, ମୁଇଁ ଦୁଇଟା ଆଲୁକେ ସିଝେଇ ଦେଇଥିଲି। ତ ପହିଲା ଆମେ ଏଟାକେ ଗ୍ରାଇଣ୍ଡିଙ୍ଗ କରିଦେମା। ଆଲୁ ଆଉ ମଇଦାକେ ଜୁତି କରି ଆମେ 15 ମିନିଟ୍ ଯାଏ ଥୁଇଦେମା, ଯେନ୍ତାକି ଆଉ ଟିକେ କଅଁଲ୍ ହେଇଯିବା। ଆଉ ସେଥିରେ ପୁର ଦେବାର୍ ଲାଗି ଦେଖୁନ୍, ଏଟା ମୁଇଁ ଦେଇଛେଁ, ଗୁଟେ କୁବିକେ କାଟି ଦଉଛେଁ। ଦେଖୁନ୍, ଇଟା 15 ମିନିଟ୍ ହେଇଗଲାନ, ତ ଆମେ ପହେଲା ଗୋଲ୍ କରିଦେମା, ଯେନ୍ତାକି ବେଲବାର୍ ଲାଗି ସୁବିଧା ହେବା। ମଇଦା ହଉ ୟା ଅଟାରେ ଆପଣମାନେ ଗୋଲ୍ କରିପାରବେ। ଏଇଟା ଦେଖୁନ୍, ମୁଇଁ ଅଲଗା ପ୍ରକାରର ସେପ୍ ମାନେ ବନେଇଛେଁ, ଯେନ୍ତା କି ଦେଖବାର୍ ଲାଗି ବି ସୁନ୍ଦର ଦିଶବା ଆଉ ଖାଇବାର୍ ଲାଗି ବି ବଢ଼ିଆ ଲାଗ୍ବା। ଯେନ୍ସି ବି ଜିନିଷଟେ ବି ହଉ, ଦେଖବାରୁ ସୁନ୍ଦର ଦିଶଲେ ଯେ ଖାଇବାର୍ ଲାଗି ଇଚ୍ଛା ଲାଗ୍ସି। ତ ମୁଇଁ ହେ ହିସାବରେ ଅଲଗା ଅଲଗା ସେପ୍‌ର ବନେଇଛେଁ। ଭିଡିଓଟି କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟ ଦ୍ୱାରା ବତାବେ। ଆଉ ସବସ୍କ୍ରାଇବ୍ କରବାଟା ନି ଭୁଲବେ। ଆଉ ଲାଇକ୍ଟେ ବି କରିଦେବେ। ରହୁଛେଁ, ଜୟ ଜଗନ୍ନାଥ।